ଜୁହାର, ଜୟ ମା ମାଣିକେଶ୍ୱରୀ। ମୋର୍ ମିନି ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ। ହଁ ଭାଇ, ଲୋକମନ୍ ତ ଧାନ୍ ମଣ୍ଡିରେ ଦେବାର୍ ଲାଗି ଭାରି ବ୍ୟସ୍ତ ଥିଲେ। ଯାହା ବି ହଉ, ନର୍ଲା ମଣ୍ଡି ବୁଧବାର ଦିନ ଆରମ୍ଭ ହେଇଗଲା। ଆରୁ ଆରମ୍ଭ ହେବା ଆଗରୁ ତ ଆପଣମାନେ ଜାନିଛନ୍, ଯେନ୍ ଜାଗାରେ ବି ଆରମ୍ଭ ହେସି, ଫାର୍ଷ୍ଟ ଟାଇମ୍ ପୂଜା ପାଠ୍ କରସନ୍, ଏଟା ତ ପରମ୍ପରାରେ ଅଛେ। ତ ଆଜି ହେନ୍ତା ଭାଇ ନର୍ଲା ମଣ୍ଡିଟା ଦେଖନ୍, ପୂଜା ପାଠ୍ ଆରମ୍ଭ ହେଇଯାଇଛେ। ହଁ ଭାଇ, ଆପଣମାନେ ତ ଜାନିଛନ୍ ଯେ ମଣ୍ଡି ଉଦ୍ଘାଟନରେ ଭାଇ ଆମର୍ ନର୍ଲା ଗୋଷ୍ଠୀ ଉନ୍ନୟନ ଅଧିକାରୀ ବିଡିଓ ଆଜ୍ଞା ଉପସ୍ଥିତ ଥିଲେ। ତାଙ୍କର୍ ସାଙ୍ଗେ ଭାଇ ଆମର୍ ନର୍ଲା ତହସିଲଦାର ଆଜ୍ଞା ବି ଉପସ୍ଥିତ ଥିଲେ। ତାଙ୍କର୍ ସାଙ୍ଗେ ଆମର୍ ମଣ୍ଡି ସୁପରଭାଇଜର ଆଜ୍ଞା ବି ଉପସ୍ଥିତ ଥିଲେ। ତାଙ୍କର୍ ସାଙ୍ଗେ ଭାଇ ଆର୍ ବି ଆମର୍ ଥିଲେ, ଯେନ୍ଟା କି ମଣ୍ଡି ଡାଇରେକ୍ଟର ଆଜ୍ଞା, ଯେନ୍ଟା ଅଭୟ ଚାନ୍ଦ ଆଜ୍ଞା, ଏବଂ ତାଙ୍କର୍ ସାଙ୍ଗେ ଥିଲେ ଆମର୍ ଏକ୍ସ ସରପଞ୍ଚ ଚିରଞ୍ଜୀବୀ ଗଉଡ଼ିଆ ଆଜ୍ଞା। ତ ଏନ୍ତା ଭାଇ ଅନେକ୍ ଲୋକ୍ ଥିଲେ, ତ ମୁଇଁ ଯେନ୍ ମାନକେ ଟିକେ ରଛେ ଜାନିଛେଁ, ଆପଣମାନକେ କହିଦେଲି, ଆର୍ ଯେନ୍ ମାନକେ ମୁଇଁ ନାଇଁ ଜାନି ପାରବାର୍, ଆପଣମାନକେ ଭିଡିଓ ଦେଖେଇ ଦଉଛେଁ, ଆପଣମାନେ ଭିଡିଓ ମାଧ୍ୟମରେ ଦେଖବେ। ହଁ ଭାଇମାନେ, ଆର୍ ଗୁଟେ ଜିନିଷ୍ ମୁଇଁ ଯେନ୍ଟାକେ ଭୁଲି ଯାଇଥିଲି, ପଛେ ମୁଇଁ ମନେ ପକାଲି। ତ ଇନେ ଯେନ୍ ଭିଡିଓ ଦେଖୁଛନ୍, ଇନେ ଜଣେ କୃଷକ ଅଛନ୍, ଯେନ୍ କି ମନ୍ତ୍ରୀଙ୍କ ଦ୍ୱାରା ପୁରସ୍କୃତ ହେଇଥିଲେ ଭାଇ, ଭଲ୍ ଚାଷ୍ କରି କରି। ହଁ ଭାଇ, କଥାରେ ଅଛେ, ଗରିବ ଖଟି ଖଟି ମରିବ, ଧନୀ ଦୁଃଖ ସୁଖ ନାଇଁ ପାରେ ଜାନି, ଆର୍ ଚାଷୀ ମଣ୍ଡିକେ ଆସ୍ଲେ ଧାନ୍ ଦଉଛନ୍ ବେଶୀ କରି କାଟି। ହଁ ଭାଇ, ଆଜିର୍ ଲାଗି ତ ମୋର୍ ଭିଡିଓ ଏତ୍କି। ନେକ୍ସଟ ଭିଡିଓ ଫେର୍ ଥରେ ଆନବି ଭାଇ। ତ ଯାହା ବି ହଉ, ଆପଣମାନେ ମୋର୍ ଭିଡିଓ ଦେଖିଥିବାରୁ ଆପଣମାନକେ ଦିଲ୍ ସେ ଧନ୍ୟବାଦ।